ହାଏ ଫ୍ରେଣ୍ଡସ୍, ଆଜି ଆମେ ମହାଲିଙ୍ଗକୁ ଆଇଛୁଁ। ଆଉ ଇନେ ବିରାଟ କରି ବନା ହେଇଛେ ଶିବଲିଙ୍ଗ। ତ ଆମେ ବାହାରେ ଠିଆ ହେଇଛୁଁ, ଗେଟ୍ ବାହାରେ। ଦେଖ ତ, ଇଟା କଲର୍ ନାଇଁ ଲଗାବା ତା, କଲର୍ ଲଗାଲେ ଆଉ ବହୁତ ସୁନ୍ଦର ଦିଖବା। ଏବେ କାମଟା ଚାଲିଛେ। ତ ଚାଲ ଭିତରକେ ଯିମା ଆଉ ଦେଖମା। ଦେଖନ୍, ଭିତରେ ଶିବଲିଙ୍ଗ କେତେ ବଡ଼ କରି ବନା ହେଇଛେ, ମାନେ ଆମର ଏରିଆ ଆଖେ ପାଖେ ମାନେ କୌଣସି ଜାଗାରେ ଏତେ ବଡ଼ କରି ନାଇଁ ବନାବା ତା। ପାଖେ ଦେଖ, ଶିବ ମନ୍ଦିର ବି ଅଛେ, କମ୍ପ୍ଲିଟ୍ ନାଇଁ ହେବା ତା, ଏବେ କାମ ବି ଚାଲିଛେ। ଦେଖ, ପାଖେ ସବୁ ଗିଟି ଫିଟି ବାଇଲ ମାନେ ବି ରଖିଛନ୍। ତ ଆମେ ଚାଲ ଭିତରକେ ଯିମା, ଭିତରେ ମୂର୍ତ୍ତି ତିଆରି ହେଇଛେ ଦେଖମା, ମୂର୍ତ୍ତି ଅଛି ସବୁ ଆମେ ଦେଖମା। ତ ଭିତରକେ ସମ୍ବା ଆଗରୁ ତମେ ମୁଡ଼ିଆଟେ ମାରବ ଆଉ ଚପଲକେ ଖୋଲିଦେବ। ତ ଚାଲ ଆମେ ଭିତରକେ ସମ୍ମା ଆଉ ଦେଖମା। ତ ଫ୍ରେଣ୍ଡ, ଆମେ ଦେଖ ଭିତରକେ ସମ୍ଲୁ। ତ ଫାଇନାଲି ତ ତମେ ବି ଯଦି ଦେଖବାର ଅଛି ବେଲେ ଆସବ, ଭିତରକେ ସମ୍ବ। ଆଉ ଦେଖ, ଚାରୋ ତରଫ କଲର୍ ଫଲର୍ ଡାଲି କରି ସବୁ ମସ୍ତ କରି ବନା ହେଇଛେ। ତ ଭିତରେ କାଁ ମୂର୍ତ୍ତି ବନା ହେଇଛେ, ଚାଲ ଦେଖମା। ଏଟା ରାଧା କୃଷ୍ଣ ମୂର୍ତ୍ତି ବନା ହେଇଛେ। ଦେଖନ୍, ବହୁତ ସୁନ୍ଦର ଦିଖୁଛେ। ଆଉ ବାହାରେ ଗେଟ୍ ଲଗା ହେଇଛେ, ଷ୍ଟିଲର ଗେଟ୍ ବି ବହୁତ ସୁନ୍ଦର କରି ବନେଇଛନ୍। ଏଟା ଚାରୋ ତରଫ ପୁରା ଷ୍ଟିଲର ବାଉଣ୍ଡ୍ରି ଦିଆ ହେଇଛେ। ତ ଗୋଟେ ରାଉଣ୍ଡ ମାରିଦେମା ଚାଲ। ମତେ ତ ଆସିକରି ବହୁତ ଖୁସ୍ ଲାଗୁଛେ ଇନକୁ। ଆଜି ଫାର୍ଷ୍ଟ ଟାଇମ୍ ଆସିଛେଁ, ମୁଇଁ ନାଇଁ ଦେଖିଥି, ବଟ୍ ଆଜି ଟିକେ ବୁଲି ଯାଇସି ବୋଲି ଆଉ ବୁଲବା ଲାଗି ଆଇଛେଁ। ତ ଦେଖନ୍, ଏଇଟା ପଛ୍ ଆଡ଼େ ବନା ହେଇଛେ ଶିବ ଆଉ ପାର୍ବତୀଙ୍କର, ତାଙ୍କର ଆର୍ଟ କରାହେଇଛେ ଏଇଟା। ତ ତମକେ ଯଦି ଦେଖବାର ଅଛେ ବେଲେ ଆସବେ। ଆଜି ତ ବହୁତ ଭିଡ଼ ନାଇଁ ନା, ବେଲେ ସୋମବାରକେ ସୋମବାର ବହୁତ ଭିଡ଼ ରହିସି ମନ୍ଦିରଟା। ଆଉ ଶିବରାତ୍ରିରେ ବହୁତ ଭିଡ଼ ରହେବା। ତମେ ଯଦି ଆସବ ବୋଲେ ଜାନବ। ତ ଫ୍ରେଣ୍ଡ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ ଆଉ ଲାଇକ୍ କରନ୍ ଆରୁ ମୋର୍ ସପୋର୍ଟ କରନ୍। ତ ଫ୍ରେଣ୍ଡ, ଆଉ ଗୋଟେ ଶିବଲିଙ୍ଗ ଏବେ ତିଆରି ହେଇଛେ, ଚାଲ ଯିମା ପାଖକେ ଦେଖମା। ଛୋଟିଆ କରି ବନା ହଉଛେ ଏଇଠି। ତ ଯଜ୍ଞ ଫଜ୍ଞ ହେବା, ହୋମ ହୁମା ପୋଡ଼ାଲେ ଯେନ୍ତେ କି ଏଇଟା ଗୋଟେ ଆଉ ଛୋଟିଆଟା ବନା ହେଇଛେ, ଦେଖି ପାରୁଥିବେ। ଏବେ କମ୍ପ୍ଲିଟ୍ ନାଇଁ ହେବା ତା, ଏଇଟା ଚାଲିଛେ ଏବେ। ତ ଫ୍ରେଣ୍ଡ, ତମେ ବି ଆସ ଦେଖବ। ଏଇଟା ନାଁ ଥିଲା ମହାଲିଙ୍ଗ ବୋଲିକରି, ବଟ୍ ତାର୍ ଲିଙ୍ଗଟା ବଡ଼ ନାଇଁ ଥିର୍ ବୋଲି ଏଇଟା ବଡ଼ ଲିଙ୍ଗ ଗୋଟେ ବନା ହେଇଛେ। ଏଟା ଏ ପାଖେ ଶିବ ମନ୍ଦିର ଦେଖ, ଭିତରେ ନାଇଁ ଖୋଲା ହେବାର, ଏଟା ବନ୍ଦ ଅଛି ଆଜି। ଦେଖୁଥିବେ ତମେ, ବହୁତ ସୁନ୍ଦର କରି ବନା ହେଇଛେ। ତ ଚାଲ, ଚଣ୍ଡୀ ବି ମନ୍ଦିର ଅଛି, ଚାଲ ଚଣ୍ଡୀ ମନ୍ଦିରକେ ଯିମା। ଏ ଦେଖ, ଚଣ୍ଡୀ ମନ୍ଦିର ଖୋଲା ଅଛି। ଏ ଦେଖନ୍ ଚଣ୍ଡୀ ଭଗବାନ। ଆଉ ଏଇଟା ଗେଷ୍ଟ ମାନେ ଆଇବାର ଲାଗି ଏଇଟା ଘର ବନା ହେଇଛେ, ଏନେ ରହେସନ୍ ଆଶା ଦୂରରୁ ଆଇଲେ ବେଲେ। ତ ଫ୍ରେଣ୍ଡ, ତମେ ଆସିକରି ଟିକେ ଦେଖବ, ମସ୍ତ ବନା ହେଇଛେ ମହାଲିଙ୍ଗର ବିରାଟ ମହାଲିଙ୍ଗ ପରେ ନା ତାର ମହାଲିଙ୍ଗ, ତ ଲିଙ୍ଗ ବି ବିରାଟ କରି ବନା ହେଇଛେ ବହୁତ। ତ ସବସ୍କ୍ରାଇବ୍ କରନ୍ ଆଉ ବେଲ୍ ଆଇକନ୍କେ ଦବାଅନ୍ ଆଉ ସପୋର୍ଟ କରନ୍। Thank you for watching, friend.